ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ତ ଇଟା 11 ବଜି ଗଲାନ, ଆଉ ଲାଡୁ ଆଉ ମୁଇଁ ପୁରା ସବୁ କାମ୍ କରି ସାରି କରି ଇଟା ଗଧା ବୁଡ଼ା କରି କରି ଆସିଗଲୁନ। ଆଉ ଲାଡୁ ବି ଆମର ଇଟା ରେଡି ହେଇଗଲାନ। ତ ଏଛେନ୍ ନାସ୍ତା ଖାଇବା, ଟୋଷ୍ଟ ଆଉ ବିସ୍କୁଟ ଆଉ ମୁଇଁ ଖାଇମି ସୁଜି ହଲୁଆ ଆଉ ଗାଜର ହଲୁଆ। କାଲିର ବନେଇଥିଲି ଇଟା ନାସ୍ତା ଆଉ ଆଜକା ନା ବନେଇନ। ତ ଆଜକା କାଣା କାଣା ରନ୍ଧା ବଢ଼ା କରମି, କାଁ କରମି, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଆପଣମାନେ ପୁରା ଡିଟେଲ୍ ଦେଖବେ। ଆଉ ଆଜକା ଆମର୍ ଘରକେ ଗେଷ୍ଟ ଆସୁଛନ୍, କୁନୁଆ ଆଉଛନ୍, ତ କିଏ କୁନୁଆ ଆସଲେ କାଣେ ଡିଟେଲ୍ ଜାନବେ, ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ଭିଡିଓ ଯଦି ଭଲ୍ ଲାଗବା ବୋଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଇନୁ ଥରେ ଦେଖ ଆଉ ହାଏ କହ। ହାଏ। ଆଉ ଥରେ। ହାଏ। ଆମର୍ ଲାଡୁ ବି ହାଏ କହେଲାନ। ତ ଏଛେନ୍ ଇଟାକେ ଟୋଷ୍ଟ ବିସ୍କୁଟ ଖୁଆମି। ତ କଣ୍ଟିନ୍ୟୁ ରହୁନ୍ ଫିର୍ ଭିଡିଓରେ, ଫିର୍ ଷ୍ଟାର୍ଟ କର୍ମା ଭିଡିଓ। ଚଲୁନ୍। ତ ଇନୁ ମତେ ଅଚାନକ୍ ରାନ୍ଧବାର୍ କେ ପଡଲା। ଇଟା ପୁଟଲ୍ ଆଲୁ ଭଜା ବନାଲି, ଟମାଟର ଖଟା, ଇଟା କାଲିରର୍ ସାରୁ ବି ଥିଲା, ଆଉ ସାରୁ ପତରର ଇଟା ପାପଡ଼ ପୋଡ଼ାଲି, ଆଉ ଦାଏଲ୍ ଭାତ୍ ଖଟା କରି ଏନ୍ତା ରାନ୍ଧଲି। ତ ଅଚାନକ୍ ଇଥିର୍ ଲାଗି ରାନ୍ଧବାର୍ କେ ପଡଲା କି ଇମାନେ କହିଥିଲେ କି ବରଗଡ଼େ ଆମେ ବସ୍ ଷ୍ଟେସନରେ ଖାଇକରି ଆମୁ କହିଥିଲେ, ଆଉ ମାନେ ବସ୍ ପଲେଇ ଆଇଲା ସମ୍ବଲପୁରର୍, ତ ଆଉ ବସ୍ ନାଇଁ ମିଲେ କହିକରି ଇମାନେ ପଲେଇ ଆଇଲେ। ତ ଇନୁ ଦେଖୁନ୍, ଇଟା କଡି ଆନି ଦେଇଛେ ସେ ମୋର୍ ସାଙ୍ଗ, ଇଟା ମୋର୍ ଲାଗି ଇଆଡ଼େ ନାଇଁ ମିଲେ କହିକରି, ଏକ୍ଚୁଆଲରେ ଆମର୍ ଇଆଡ଼େ ନାଇଁ ମିଲେ। ତ ଇଟା ଛୁରପୁରା କହେସନ୍ ଆମର୍ ସାଇଡ୍ରେ, ଛତିଶଗଡ଼ ସାଇଡ୍ରେ। ତ ଇଟା ଆନି ଦେଇଥିଲା, ତ ଇଟା ସିଝେଇ କରି ରଖି ଦେଇଥିମି, କାଲ୍‌କେ ରାନ୍ଧମି, ଫ୍ରିଜରେ କିଛି ନା ହୁଏ। ତ ଇନୁ ଇଟା ଖାଉଛନ୍। ତ ମୋର୍ ସାଙ୍ଗ କହେଲେ ମାନେ ସ୍କୁଲ ଫ୍ରେଣ୍ଡସ୍ ଏ, 6 କ୍ଲାସ୍ ନୁ ସେ 10 କ୍ଲାସ୍ ତକ୍ ଆମେ ଦୁହି ଜଣ ଏକା ସାଙ୍ଗେ ପଢୁଥିଲୁ, ଏକା ସାଙ୍ଗେ ବସୁଥିଲୁ ବି, କ୍ଲୋଜ୍ ଫ୍ରେଣ୍ଡ ଏ। ତ ଏନ୍ତା ଫୋନ୍ରେ ସବୁଦିନ କଥାବାର୍ତ୍ତା ଲାଗୁଥିସୁଁ। ତ ଏଟା ମାନେ ପୁରୀ ଯିବେ ସେମାନେ କାଲି ସକାଲେ, ଆଉ ସେଥିର୍ ଲାଗି ଏଇଟା ମାନେ ଆଇଛେ, ଇନୁ ରହିଯିବା ଏଛେନ୍ ରାତିକା, ଆଉ ସକାଲୁ ଯିବେ। ତ ଏଇଟା ଆମେ ଖାଉଥିଲୁ ତିନି ଜଣେ। ତ ମଝିଟା ତାର୍ ଡେଢ଼ ଶାଶ୍ ଏ, ମୋର୍ ସାଙ୍ଗର, ଆଉ ଇ ସାଇଡ୍ରଟା ସେ। ତ ଇନୁ ଏଇଟା ଆମେ ଖାଇ ପିଇ ସାଇଲୁ। ତାପରେ ଦେଖୁନ୍, ଏଇଟା ବାହାରକେ ଟିକେ ଆଇକରି ଦୁହି ଜଣେ ଏଇଟା ଟିକେ ଫଟୋ ସଟୋ ଘିଚୁଥିଲୁ। ଆଉ ଇନୁ ଚାଉଲ୍ ବରା ନାସ୍ତା ମଗେଇଥିଲି, ସଭେ ଏଇଟା ଖାଇ ଖୁଆ ସାଇଲେ। ତାରପରେ ଇନୁ ଦେଖୁନ୍, ଏଇଟା ତାର୍ ପୁଅ ଅଛି, ଆମର୍ ପୁଅ, ଆଉ ତାର୍ ଝି, ଆମର୍ ଝି, ଆଉ ଏଇଟା ତାର୍ ଡେଢ଼ ଶାଶ୍ ବି ଅଛି। ଆଉ ଏଇଟା ସେ କରି ଏଇଟା ବାହାରକେ ଆଇକରି ଟିକେ ଏଇଟା ଏନ୍ତା ମାନେ ଫଟୋ ଏଇଟା ଇଏ ଭିଡିଓ ଟିକେ ବନଉଥିଲୁ। ତ ଇନୁ ରାତିକା ଏଇଟା ଦେଖୁନ୍, ମୁଇଁ ଚନା, କାବୁଲି ଚନା ଏଇଟା ସିଝେଇ ଦେଲିନ, ବୁତରେଇଥିଲି। ଏଇଟା ଆଲୁ ଟିକେ କାଟି ଦେଇଛେଁ, ପନିର୍, ଏଇଟା ତିନିଟା ଗୁଟେ ତରକାରୀ ବନାମି, ଆଉ ପରାଠା ବନାମି, ନାହେଲେ ପୁରୀ ବନାମି, କେନ୍ଟା ବନାମି କି ଜାନେ। ତ ଅଟାକେ ଚିଟକି ଦେଇଛେଁ, ଆଉ ଇନୁ ଏଇଟା ତେଲ୍ ଦେଇଦେଲିନ। ଦେଖୁନ୍, ଏଇଟା ମାନେ ଟମାଟର ଖଟା ହେଥି ବସେଇଦେମି, ଆଉ ଟମାଟର ଖଟା ଅଲଗା ବନାମି। ଆଉ ଏଇଟା ମାନେ ଅଟାକେ ଚିଟକି କରି ବି ରଖିଦେଇଛେଁ, ଆଉ ଦାଏଲ୍ ବନେଇ ଦେଇଛେଁ, ଆଉ ଅଧା ମାନେ ଭାତ୍ ବି ଥୁଡ଼େ ବାଗିର୍ ରାନ୍ଧମି। ତ ଇନୁ ସବୁ ଇଟା ରେଡି କଲିନ। ତ ସେମାନେ ସମସ୍ତେ ଅଟୋ ଗୁଟେ କରିଦେଲୁ, ତ ସମଲେଇ ମନ୍ଦିର୍କେ ଇଟା ଯାଇଛନ୍ ବୁଲି। ତ ସମଲେଇ ମନ୍ଦିର୍ ବୁଲି କରି ତାକର୍ ଆସବାର୍ ତକ୍ ଇଟା ସବୁ ମୁଇଁ ରେଡି କରମି। ତ ସେ କହୁଥାଏ ନ, ଆସଲେ ରନ୍ଧା ବଢ଼ା କର୍ମା ନ ଚାଲ୍ କହିକରି ମତେ ବି, ତ ମତେ ପୁରା ଅଥା ଲାଗି ଯାଉଥାଏ ଆଉ ଇଚ୍ଛା ବିଲକୁଲ ନାଇଁ ଲାଗୁଥାଇ। ତ କୁନୁଆ ଗୁଟେ ଥିଲେ ନିଜର୍ ଘରେ ନିଜକେ ପୁରା ଟେନସନ୍ଟେ ଲାଗୁଥିସି। ତ ଆଇଲେ କେତେବେଲେ ଆଉ ଛୁଆମାନଙ୍କୁ ଇଏ କରି କରି ରନ୍ଧା ବଢ଼ା ମାନେ ନାଇଁ ହୁଏ, ସେଥିର୍ଲାଗି ମୁଇଁ ତୁମେ ମାନେ ଯାଅ ବୁଲିକରି ଆସ୍ବ ଆଉ ମୁଇଁ ଇନୁ ରନ୍ଧା ବଢ଼ା କରିଦେମି ନ ତୁମର୍ ଆଇବାର୍ ତକ୍ ଆରାମସେ କହିକରି କହେଲି ବେଲେ ସେମାନେ ଫେର୍ ତେଥର ଗଲେ। ତ ଇନୁ ମସଲା ବାଟି କରି ନେଇଯାଇଛେଁ ପନିର୍ ଥି ଇଟା ଦେବାର୍ ଲାଗି। ତ ଇଟା ଟିକେ ଗୋଟ୍ ମରିଚ୍ ଆଉ ଅଦା, ଲେସୁନ୍, ଜିରା, ଏନ୍ତା ଶୁଖା ମିର୍ଚା ବି ଗୁଟେ ଦେଇ ଦେଇଥିଲି ଆଉ ଏନ୍ତା ମାନେ ସବୁ ଟିକେ ବାଗିର୍ ଦୁଇ ଚାର୍ ଦାନା ଧନିଆ, ଏନ୍ତା ଗରମ ମସଲା ବି ଦେଇଥିଲି। ସବୁ ସିଝାଲା ବେଲେ କାବୁଲି ଚନାକେ ବି ଗରମ ମସଲା ଟିକେ ଦେଇଥିଲି ଆଉ ପନିର୍ ମସଲା ଗୁଟେ ଏଇଥି ଗୃହସ୍ଥିର ଯେନ୍ ଆଏସି ହେଟା ଦେମି। ଆଉ ଗରମ ମସଲା, ମିଟ୍ ମସଲା ଆହୁରି ଟିକେ ଟିକେ ଏଇଥି ପଛେକା ଦେମି। ତ ଇନୁ ମସଲା ବାଟି କରି ନେଇଯାଇଥିଲି। ତ ପହେଲା ପିଆଜ୍ କି ଆଉ ମାନେ ଟମାଟର୍ କେ ଭାଜି କରି ଉଲଚି କରି ହେଟା ଗ୍ରାଇଣ୍ଡରରେ ବାଟି କରି ସେନ୍ତା ମସଲା ବନେଇଥିଲେ ବି ହେଇଥିତା। ତ ଆଜକା ଆଉ ହେନ୍ତା ନାଇଁ କର୍ଲିନ, ପୁରା ଏନ୍ତା ସିମ୍ପଲ୍ ବନେଇ ଦେସି କହେଲି। ହେନ୍ତାଟା ପୁରା ଫଟ୍ ଫଟ୍ ଟିକେ ଲେଟ୍ ଲାଗିଥିତା, ହେଥିର୍ ଲାଗି ଥାଉ କହେଲି। ଆଉ ଇଟା ଦେଖୁନ୍, ବାଟି କରି ଇଟା ନେଇଯାଇଛେଁ। ତ ଇଆଡ଼େ ଗ୍ୟାସ୍ କେ ଇଟା ରଖିଦେଇଛେଁ, ତ ପୁରା ପ୍ରୋବ୍ଲେମ୍ ହଉଛେ ରାନ୍ଧବାର୍ ଲାଗି। ତଥାପି ସଲାପ୍ରେ ପୁରା ଇଏ ହେଇଯିବା, ମାନେ ଚିଟ୍ ହେଇଯିବା, ତ ଭଲ୍ ନାଇଁ ଲାଗେ। ତ ଆଇଛନ୍ ତ ଇଟା ଫଟାଫଟ୍ ରାନ୍ଧି ଦେସି କହୁଛେଁ, ଆଉ ଦୁହି ଆଡ଼େ ଇଟା ବସେଇ ଦେଇଛେଁ। ତ ଇନୁ ଦେଖୁନ୍, ଏଟା ପିଆଜ୍ ଏଟା ଲାଲ୍ ହେଲା, ତାର୍ ପରେ ମସଲାକେ ଦେଇଦେଲି, ହେଟା ଟିକେ କଷି ହେଲା। ଆଉ ଟମାଟର୍ କେ ଦେଇଦେଲି ଇଟା, ଆଉ ହଲ୍ଦି, କାଶ୍ମୀରୀ କଲର୍ ମିର୍ଚା ସବୁ ଦେଇକରି ଇଟା ଦେଖୁନ୍, ମସଲାଟା ପୁରା ଇନୁ କଷି ହଉଛେ। ତ ତରକାରୀ ଇଟା, ପୁରୀ ଛାନିଦେମି କହିକରି ଭାବୁଛେଁ, ତ ଆଉ କେନ୍ତା ହେବା କିଜାନେ। ତ ଦେଖମି ଟିକେ ଟାଇମ୍ କେତେ ଇଏ ହଉଛେ, ହେ ଜାନିକରି ଛାନମି। ତ ଇନୁ ଦେଖୁନ୍, ଇଟା ଆଲୁଟା ପହେଲାନୁ ଇଟା ଛାନି କରି ଉଲଚି ଦେଇଥିଲି ନ। ତ ଇଟା ଆଲୁଟା ସିଝି ଯାଇଥିଲା ଏଥି। ତ ଇନୁ ଇଟା ଦେଇ ଦଉଛେଁ ସବୁକେ। ଆଉ ଇଟା ଇଲେକ୍ଟ୍ରି ମଗ୍‌ରେ ଗରମ୍ ପାନି କରି କରି ରଖିଛେଁ। ତ ଇନୁ ଦେଖୁନ୍, ଇଟା ସବୁକେ ଦେଇଦେଲି, ଆଉ ଲାଷ୍ଟ ଇଟା ମିଟ୍ ମସଲାକେ ଦେଇ ଦଉଛେଁ ଇନୁ। ତ ଏଇଟା ଟିକେ ବାଗିର୍ ଗରମ୍ ମସଲା ଦେଇଦେଲି, ତ ତାର୍ ସେଣ୍ଟ ବହୁତ ବଢ଼ିଆ ଆଏସି ଏନ୍ତା ଦେଲେ ଉପରେ। ଆଉ ଇଟା ଧନିଆ ପତର୍ ଟିକେ ଇଟା କାଟି କରି ଦେଇଦେଲି। ଆଉ ଦେଖୁନ୍, ତରକାରୀ ପୁରା କେତେଟି ହେଇଛେ ଆଉ କେତେ ସୁନ୍ଦର ଦିଖୁଛେ। ତ ବେଶୀ ଲୋକ୍ ଥିଲୁ, ତ ସେମାନେ ଛଅ ଲୋକ୍ ଥିଲେ, ଫେର୍ ଆମେ ମାନେ ତ ଏକ୍ସଟ୍ରା ଟିକେ ବନେଇ ଦେଇଥିସି କହେଲି, ମାନେ ସକାଲେ ବି ବଚିଯିବା, ତ ନାସ୍ତା ନସ୍ତି କରି କରି ଯିବେ। ଆଉ ଏତ୍କି ସକାଲୁ ତ ନାସ୍ତା ପୁରା ବନେଇ ନାଇଁ ହୁଏ, ତ ସେଥିଲାଗି ଟିକେ ଏକ୍ସଟ୍ରା ବି ବନେଇ ଦେଇଥିଲି। ଆଉ ଇନୁ ଇଟା ହେଉଛେ ମୋର୍ ମାନେ ତରକାରୀଟା। ଆଉ ଇନୁ ଭାତ୍ ବି ଇଟା ବସେଇ ଦେଇଛେଁ ଗୁଟେ ସାଇଡ୍‌ରେ, ଭାତ୍ ବି ହେଇ ଆସ୍ଲାନ, ତ ଭାତ୍‌କେ ବି ଗାଲ୍‌ମି। ତ ଇଟା ବେଶୀ ଆଉ ଝୋଲ୍ ନାଇଁ କରେ, ଏନ୍ତେଇ ରଖ୍‌ମି ନ। ତ ବହୁତ୍ ପୁରା ବଢ଼ିଆ ଟେଷ୍ଟି ପୁରା ବନିଛେ ଇନୁ ଦେଖୁନ୍। ତ ଇଟା ମାନେ ଚାପେ ରାନ୍ଧି ରନ୍ଧା ସାର୍‌ଲି, ତ ଯେତେ ବର୍ତନ୍ ମାନେ ଗୁଡ଼ାଦୁ ମାନେ ବାହାରିଥିଲା, ନାସ୍ତା ନସ୍ତି କରିଥିଲେ, ବେଲ୍ ବୁଡ଼େ ଚାହା ପିଇଥିଲେ ସବୁ। ତ ଇଟା ମୋର୍ ନାନୀ ଫୋନ୍ କରିଥାଏ ଗୁଟେ, ତ ମାନେ ରାୟଗଡ଼ ପାଖେ ଯେନ୍ ଥିସି ନାନୀଟା, 2 ନମ୍ବର୍ ନାନୀଟା, ତ ତାର୍ ସାଙ୍ଗେ ଏଟା ମୁଇଁ କଥାବାର୍ତ୍ତା ଲାଗୁଥିଲି ନ, ବ୍ଲୁଟୁଥ୍ ଲଗେଇ ଦେଇଛେଁ କାନେ, ଆଉ ଏଟା ମାଜୁଥିଲି। ତ ଏନ୍ତା ମୁଇଁ ମାନେ ଖୁରିଗିନା ମାଜୁଥିଲେ କି ଏନ୍ତା କାମ୍ କରୁଥିଲେ, ଇଏ କରୁଥିଲେ, ଏନ୍ତା କଥା ଲାଗୁଥିସି ନ। ଆଉ ମାନେ ଟାଇମ୍ ପୁରା ବଢ଼ିଆ ଇଏ ହେଇଯାଏସି ଆଉ କଥା ବି ଲାଗିଯାଏସି। ତ ଆଉ ଲାଡୁ ହମର୍ ପୁରା ବିଲକୁଲ୍ ନାଇଁ ଶୁଇଥାଇ, ଆଜ୍ କାଇ ମାନଙ୍କୁ ଦେଖଲା କି, ତ ସେଥିର୍ଲାଗି ସେ ଶୁଇ ପଡ଼ିଛେ ଏଛେନ୍। ଆଉ ଏଟା ଉଠବା 8 ବଜେ କେତେ ବଜେ, ଆଉ ତାର୍ ପରେ ଏଇଟା ରାଏତ୍ ଭର ନାଇଁ ଶୁଏନ, ଆଜକା ନାଟକ୍ କରବା। ତ ଏଇଟା ଦେଖୁନ୍, ମାନେ 8:30 ଉପର୍ ହେଇଯାଇଥିଲା ନ। ତ ଆସ୍ଲେ ଖାଏବେ ଇଟା କହିକରି ମୁଇଁ ହରବର୍ ହରବର୍ ସବୁ କାମ୍‌କେ ପୁରା ଇଟା କରୁଥିଲି ନ। ଆଉ ଆଜକା ହମର୍ ଇନୁ ଯେ ଲାଇନ୍ ବି ଘଣ୍ଟେ ଲାଗିର୍ ପଲେଇ ଯାଇଥିଲା। ତ ଯେନ୍ ଦିନ କୁନୁଆ କୁନି ଆଏଲେ ନା, ହେ ଦିନ ନ ଲାଇନ୍‌ଟା ପଲାସି କେନ୍ତା ଯେ। ଏଟା ଲାଇନ୍‌ଟା ଘଣ୍ଟେ ବେଲ୍ ବୁଡ଼େ କଟିଥିଲା, ଆଉ ତାର୍ ପରେ ଆସ୍ଲା। ତ ଇମାନେ ଇଟା ନାସ୍ତା ପତର୍ କର୍ଲେ ଆଉ ଯାଇଛନ୍ ମନ୍ଦିର୍ ଆଡ଼େ। ତ ମୋର୍ ଫ୍ରେଣ୍ଡସ୍ ଯେନ୍ ଅଛେ, ସ୍କୁଲ୍ ଫ୍ରେଣ୍ଡସ୍, ଆଉ ମୁଇଁ କରି ଇଟା ମାନେ ତାର୍ ମା ଘର୍, ମୋର୍ ମା ଘର୍ ପୁରା ପାଖେ ପାଖେ। ତ ଭୁକ୍ତା ଏରିଆ ଆପଣମାନେ ଶୁନିଥିବେ, ତ ଭୁକ୍ତା ପାଖେ ଆମର୍, ଅଲଗା ଅଲଗା ଗାଁ ଏ ଦୁହିକର୍ ଘରଟା। ତ ସେନୁ ଭୁକ୍ତା ପାଖେ କପାସିରା ଅଛେ, ସେନର୍ ସ୍କୁଲରେ ଆମେ ପଢୁଥିଲୁ, ହାଇସ୍କୁଲ ତକ୍ ପଢିଛୁଁ, 6 କ୍ଲାସ୍ ନୁ 10 କ୍ଲାସ୍ ତକ୍। ତ ଆମର୍ ଗାଁଟା କେନ୍ ଗାଁ ଏ, ତ ସେଟା ମୁଇଁ ଆପଣମାନଙ୍କୁ କେନ୍ ଦିନ ଆମର୍ ଗାଁ ଯିମି ବେଲେ ପୁରା ଭିଡିଓ ବନାମି, ଆଉ କେନ୍ ଗାଁରେ କାଣେ ମୋର୍ ଫ୍ୟାମିଲି ପୁରା ଡିଟେଲରେ ମୁଇଁ ବତାମି। ସେଥିର୍ ଲାଗି ଏଛେନ୍କା ନାଇଁ ବତାଏ କେନ୍ ଗାଁ ଏଟା। ଆଉ ସେ ତାର୍ ଶାଶ୍ ଘରଟା ସରିଆ ପାଖେ ଅଛେ, ସୁଖାପାଲି କହେସନ୍, ସେନୁ ସେ ବିହା ହେଇଛେ। ଆଉ ମୋର୍ଟା ତ ଜାନିଛନ୍ ଆପଣମାନେ, ସମ୍ବଲପୁର ଇଟା ଦୁର୍ଗାପାଲି। ତ ଏଟା କଥାବାର୍ତ୍ତା ଲାଗୁଥିସୁଁ ନ ଏନ୍ତା ଇ ଫୋନ୍ ଥି। ତ ତାକେ ମୁଇଁ କହିଥିଲି ଆସ୍ବୁ ରେ ଆମର୍ ଇଆଡ଼େ କେଭେ ଆସ୍ଲେ କହିଥିଲି। ତ ଠିକ୍ ତାକେ ଯିବାର୍ ଥିଲା ପୁରୀ, ତ ଏଟା ଫୋନ୍ କରିଥିଲା, ତ ଇନୁ ରହିଯିବୁ, କିଛି ପ୍ରୋବ୍ଲେମ୍ ନାଇଁ କହେଲି। ଆଉ ଚିହ୍ନାର୍ ଜନାର୍ ବି ସମ୍ବଲପୁରେ ନାଇଁନ ତାର୍ ଆଉ କିହେ, ତ ଆଉ କେନୁ ବି ରହିଥିତା। ତ ଏଟା ସଖାଲୁ ତାକର୍ ଟ୍ରେନ୍ ମିଲଲା, ଏନ୍ତା ସନ୍ଧ୍ୟାରେ ମିଲିଥିଲେ ରାତି ପଲେଇ ବି ଯାଇଥିତେ, ତ ନାଇଁ ମିଲଲା। ତ ଇନୁ ଦେଖୁନ୍, ଏଟା ମୋର୍ ପନିର୍ ସବଜିଟା ଏଟା ଫାଇନାଲି ହେଇଗଲାନ ରେଡି। ତ ଆଉ ଖଟା ତୁନ୍ ଦେଖୁନ୍, ଟମାଟର୍ ଖଟା। ତ ଆମର୍ ଅଘ୍ରିଆ ମାନକର୍ ଟମାଟର୍ ଖଟା ଟିକେ ନାଇଁ ହେଲେ ତ ପୁରା ରୁଚେ ନାଇଁ କେନ୍ସି। ମାନେ ତୁନେ ଶାଗେ ଭାତ୍ ହଉ, ପରାଠା, ରୁଟି ଯାଏଁଥି ହେଲେ ଚଟନି ହେବାର୍ ଜରୁରୀ ଏ। ତ ଇନୁ ଭାବୁଥିଲି ମୁଇଁ ପୁରୀ ମାନେ ଛାନିଦେମି କହିକରି, ତ ପୁରା କଧରି ଦେଲି ଏକ୍ଲା ଝନେ, କେତେ ପୁରା ଇଏ କର୍ମି କହିକରି। ଆଉ ମତେ ଟିକେ ଭଲ୍ ବି ନାଇଁ ଲାଗୁଥାଇ କେନ୍ତା ଯେ, ଗ୍ୟାସ୍ ଲାଗି ମୋର୍ ପେଟ୍ ଟିକେ ଆଜ୍ ଚିଅଉଥିଲା କେନ୍ତା। ମାନେ ମେଡିସିନ୍ ମାନେ ଖାଉଛେଁ, ତ କେନ୍ ମେଡିସିନ୍‌ଟା କାଣା ଇଏ ହଉଛି କି କାଣା ଯେ, ଡକ୍ଟର୍ ନିକେ କାଲ୍ ପରଦିନ୍ କେବେ ଗୁଟେ ଯିମୁ। ତ ମୋର୍ ପେଟ୍‌ଟା ହେଲାନ ଏନ୍ତା 3-4 ଦିନ୍ ପୁରା ଚିଅଉଛେ। ତ ଇଟା ଦେଖୁନ୍, ଆଉ ନାଇଁ ବନାଲି ନ ପୁରୀ, ଆଉ ଇନୁ ପରାଠା ବନେଇ ଦଉଛେଁ। ତ ଇଟା ଗ୍ୟାସ୍ ଚୁହ୍ଲାଟା ଇଆଡ଼େ ଥିଲା ତ ଟିକେ ଠିକ୍ ଥିଲା, ତ ଇଆଡ଼େ ରଖିଦେଇଛୁଁ ତ ଟିକେ ମତେ ଅର୍ଡ଼ର ଲାଗୁଛେ, ଆଉ ଟିକେ ଦୂର୍ ଦୂର୍ ବାଗିର୍ ଲାଗୁଛେ। ଆଉ ଇ ସାଇଡ୍‌ରେ ବେଲବାର୍ ଲାଗି ହେଟା ଜାଗା ହିଁ ନାଇଁ ଥାଇ, ତ ସେଥିର୍ଲାଗି ଇନୁ ଏଟା ବେଲି କରି ସବୁକେ ଏଟା ସେକି ଦଉଛେଁ। ଆଉ ଏନ୍ତେ ନର୍ମାଲି ରୁଟି ବନାମି ଭାବୁଥିଲି, ତ ଏନ୍ତା ହେଇଥିଲେ କୁନୁଆ ଜଣେ ଏନ୍ତା ନର୍ମାଲି ରୁଟି ଦେବାର୍ ଲାଗି ଭଲ୍ ନାଇଁ ଲାଗେ। ତ ଏଟା ଟାଇମ୍ ତ ଅଛେ, ଏଛେନ୍ ତାକୁ ଫୋନ୍ କଲି ବେଲେ ଆଉ ଅଟୋ ବାଲାଟା ଏଛେନ୍ ନି ଆସେ, ଆଉ ଟିକେ ବୁଲମୁ ଆମେ, ଆଏମୁ ନ 9:30, 10 ବଜେ ତକ୍, ତୁଇ ଆରାମସେ ରନ୍ଧା ବଢ଼ା କର୍ କହେଲେ ବେଲେ ମୁଇଁ ଏଟା ତାର୍ ପରେ ଏଟା ବନେଇଦେଲି ପରାଠା। ଆଉ ଏଟା କଥାବାର୍ତ୍ତା ଲାଗୁଥାଏଁ ନ ମୋର୍ ନାନୀ ସାଙ୍ଗେ, ଏଟା ଫୋନ୍ କରିଥିଲା ତ। ଆଉ ଲାଡୁ ମୋର୍ କେତେବେଲେ ଉଠବା ଯେ କିଏ ଜାନେ, ଆଉ ସେ ଖାଇ ନାଇଁ ଆଜକା ଭଲସେ, କୁନୁଆ ମାନଙ୍କୁ ଦେଖିକରି ଆଉ ଶୁଇ ପଡ଼ିଛେ, ଏଟା ଅଥା ହେଇଯାଇଛେ ଆଉ। ତ ତାକେ ବି ଉଠେଇ କରି ଖୁଆବାର୍ ପିଆବାର୍ ଅଛେ ମତେ। ଆଉ ଛୁଆଟାକେ ନାଇଁ ଖୁଆଲେ ନାଇଁ ହୁଏ। ତ ଇନୁ ଦେଖୁନ୍, ଏଟା ପରାଠାଟା ମୁଇଁ ବନେଇ ଦଉଛେଁ। ତ ପୁରା କେତେଟେ ମାନେ ଅଟାଟା ଚିଟକି ଦେଇଥିଲା ମୋର୍ ସାଙ୍ଗ, ଏଟା ଚିଟକି ଦେ ଘାଏ କହେଲି ତାକେ, ଆଉ ମତେ ଅଥା ଲାଗୁଛେ କହେଲି ବେଲେ ସେ ନ ଚିଟକି ଦେଇଥିଲା। ଆଉ ଏଟା ଯାଇଥିଲା ମନ୍ଦିର୍ ଆଡ଼େ, ତ କହି ବି ଥିଲା ଯେତେ ପାରବୁ କରିଥା, ହେଲେ ରନ୍ଧାବଢ଼ା ନାଇଁ ହେଲେ ମୁଇଁ ଏଟା କରମି କହିଥିଲା ଯେ ଭଲ୍ ନାଇଁ ଲାଗେ ହେନ୍ତାଟା, ପାରମି ନ ଯା, ମୁଇଁ ତୋର୍ ଆଏବାର୍ ତକ୍ କରିଥିମି ନ, ଯଦି ନାଇଁ ପାରଲେ ଯେନ୍ଟା ଆସ୍ଲେ କରବୁ ନ କହେଲି ବେଲେ ଫେର୍ ସେ ହଁ କହେଲା। ଆଉ ଏଟା ତାର୍ ପରେ ଯାଇଥିଲା ଚିଟକି କରି, ତ ପୁରା ଘଣ୍ଟେ 2 ଘଣ୍ଟା ତକ୍ ନୁ ଥିଲା ନ, ତ ବଢ଼ିଆ ପୁରା ସଫ୍ଟ ହେଉଛେ ପରାଠାଟା, ଯେତେ ଆଘନୁ ଚିଟକି ଦେଇଥିଲେ ହେତେ ବଢ଼ିଆ ହେସି। ତ ଇନୁ ଦେଖୁନ୍, ଏଟା ମୋର୍ ମାନେ ସରିଗଲାନ, ଏଟା ଲାଷ୍ଟ ଗୁଟେ ବଞ୍ଚିଥିଲା ଯେନ୍ଟା କି ଏଟା ସେକି ସେକା ଦେସି କହେଲି। ଆଉ ଇଥିନ ଏଛେନ୍ କଢ଼େଇକେ ବସେଇ ରଖିଦେଇଥିମି ଏଟା ପନିର୍ ସବଜିର, ତ ଆଉ ମସ୍ତ ପୁରା ଏକଦମ୍ ତପୁଥିବା ଆଉ ଥଣ୍ଡା ନାଇଁ ହୁଏ ସେଥିର୍ ଲାଗି। ତ ଇନୁ ଫାଇନାଲି ଦେଖୁନ୍, ପୁରା ବନିଗଲାନ ମୋର୍ ସବୁ ପରାଠାଟା ପୁରା ଥାକେ। ତ ଇନୁ ଦେଖୁନ୍, ସବୁ ଇଟା ବନି ସାରଲା। ତ ଇନୁ ମୁଇଁ ମାନେ 2 ଚାମୁଚ୍ ବାଗିର୍ ଘି ଦେଇ ଦେଇଥିଲି ଆଉ ରିଫାଇନ୍ ତେଲ୍ ଆଉ ଘିକେ ଦୁଇଟା ମିଶେଇ କରି ବନେଇଥିଲି। ତ ପୁରା ମସ୍ତ ସେଣ୍ଟ ବି ଦଉଥିଲା ଆଉ ବଢ଼ିଆ ଏକଦମ୍ ମାନେ ସଫ୍ଟ ବନିଛେ ଆଉ କେତେ ପୁରା ମସ୍ତ ବନିଛେ ଦେଖୁନ୍। ତ କେତେଟେ ପୁରା ବନେଇ ଦେଇଛେଁ ଥାକେ। ତ ଖାଇବେ ନା ଭାତ୍ ରୁଟି କରି ଇଟା ମାନେ ପରଠା କରି, ସମସ୍ତଙ୍କୁ ଆରାମସେ ହେଇଯିବା। ତ ଇଟା ଦେଖୁନ୍, ଇଟା ସମସ୍ତେ ଖାଇ ପିଇ ସାରଲେ, ସବକୁ ଦେଇ ଦୁଆ ସାରଲୁ। ତ ସବ୍ ରେଷ୍ଟ କରୁଛନ୍ ଇଆଡ଼େ ଘରେ। ଛୁଆମାନେ ବି ସବ୍ ଇଟା ଖାଇ ସାରିଥିଲେ ନ, ତ ଆମେ ଦୁଇ ଲୋକ ଇଟା ବଇଛୁଁ ଖାଇବାର୍ ଲାଗି। ତ ସ୍କୁଲ ଲାଇଫଟା ଗୁଟେ ବହୁତ ବଢ଼ିଆ ମାନେ କଟ୍ସି। ସବ୍ ଏନ୍ତା ମାନେ ଖାନା ପିନା ଏଟା କଥା ଲାଗୁଥାଉଁ ଆଉ ଖାଉଥାଉଁ। ତ ସବ୍ ଟିଫିନ୍ ମାନେ ନଉଁ, ତ ଗୁଟେ ମାନେ ଜାଗାରେ ରଖିକରି ସବ୍ ସେୟାର କରି କରି ତାର୍ଟା ସେ, ତାର୍ଟା ସେ ଏନ୍ତା ଖାଉଁ। ବହୁତ ବଢ଼ିଆ ପୁରା ମାନେ କଟେ। ସେ ଛୁଆ ଦିନର୍ ସବୁ କଥା ପୁରା ସୁର୍ ପଡ଼ିଗଲା, ସବୁ କେନ୍ତା କରୁଥିଲୁ, କାଣେ କେନ ଖେଲୁଥିଲୁ, କାଏଁ ଜିନିଷ୍ ସବୁ କିଛି ହେଟା ସୁର୍ ପଡ଼ିଗଲା। ଆଉ ହେଟା କଥାବାର୍ତ୍ତା ଲାଗୁଥାଉଁ, ଏନ୍ତା ସାଙ୍ଗ ସାଙ୍ଗ ଭେଟ୍ ପଡ଼ିଥିଲେ ହେଟା କେତେ ବହୁତ ବଢ଼ିଆ ଲାଗ୍ସି। ତ ଇନୁ ଛୁଆମାନେ ବଦମାସି କରୁଥିଲେ ଆଉ ଇଟା ମାନେ ହେୟାର ବ୍ୟାଣ୍ଡ କେ ନିନି ଆମର ଏଇଟା ଫେଙ୍କି ଦେଇଥିଲା, ତ ଉତରି କରି ତାକିଆ କହିକରି ମୁଇଁ ଏଇଟା କହୁଥିଲି ନ। ତ ଇନୁ ଏଇଟା ଦେଖୁନ୍, ଆମେ ଖାଉଛୁଁ ନ, ଆରାମସେ କଥା ଲାଗୁନୁ। ତ ସେ ଭାତ୍ ଟିକେ ନେଇଛେ, ତାକେ ଆଦତ୍ ହେଇଯାଇଛେ, ଭାତ୍ ଟିକେ ନା ଖାଇଲେ ରହି ନାଇଁ ପାରେ। ତ ଏଇଟା ମୁଇଁ ନେଇଛେଁ ମାନେ ପରାଠା ଆଉ ସେ ଦୁଇଟା ମିକ୍ସ କରି କରି ନେଇଛେ। ଆଉ ଏଇଟା ତୁଷାର ଆମର ଭିଡ଼ିଓ ବନଉଥିଲା ଦୁହି ଜଣଙ୍କର, ତ ମମି, ମୁଇଁ ଦୁହି ଫ୍ରେଣ୍ଡସର ଭିଡ଼ିଓ ବନେଇଦେମି ଦିଅ କହେଲା। ଆଉ ଏଇଟା ବନଉଛେ, ତ ଲେସନେ ବନା ହେଲେ କହେଲି। ଆଉ ଏଇଟା ତ ଆରାମସେ ଦେଖୁନ୍, ଏଇଟା ଖାଇ ପିଇ ସବୁ ସାରିଲୁ। ତ ଏଇଟା ଆର ଦିନର ସକାଲର ଭିଡ଼ିଓ ଏ, ମାନେ ଆଜିର୍ ଭଏସ ଓଭର ଦଉଛେଁ, ଶନିବାର ଦିନର ଏଇଟା ସକାଲର ଭିଡ଼ିଓ ଏ। ତ ଏମାନେ ଯାଉଛନ୍, ଏଇଟା ଦେଖୁନ୍, ଅଟୋ ଗୁଟେ କରିଦେଇଛୁଁ। ତ ଏଇଟା ତାର ହଜବେଣ୍ଡ ଏ, ଆଉ ତାର ହଜବେଣ୍ଡର ଏଇଟା ନାନୀ ଭେନେଇଆନ୍। ତ ଏଇଟା ମାନେ ଯାଉଛନ୍, ତ ରେଲୱେ ଷ୍ଟେସନକେ ଏମାନେ ଯିବେ ଛାଡ଼ି ତାହାକୁ। ତ ଆଜିର ଭିଡ଼ିଓରେ ଏତ୍କି, ବାଏ ବାଏ।